अन्ना, अन्ना, अन्ना। ये रे, क्या है? ଆସିବ ମାନେ ନିଆଁ ଜଳିବ, ନିଆଁ। ଆରେ ମାଙ୍କଡ଼ ଶଲେ, ହେଟା ଚାହା ବନାବାର ଲାଗି, ଆମର ଲାଗି ଏନ୍ତିନି ରାନ୍ଧମୁ ବୋଲି ଏନ୍ତିନି ମାଚିସ୍ କାଢ଼ି ତମକେ କିଏ କହେଲା ଯେ ସରାଲ ମାଚିସ୍ ମାରଲ ପାଗଲ ଶଲେ? ମୁଇଁ ହେନ୍ତା କହେନି ଖାଲି ତମକେ। ତିନି ମୋ ଡାୟଲଗ ମାରଥିନି। ଆନ୍ନା ଆସିବ ମାନେ ନିଆଁ ଜଳିବ। ବୁଝଲୁ? ଆନ୍ନା ଆସିବ ମାନେ ନିଆଁ ଜଳିବ। ନାଇଁ ଜଲଲେ କାଁ ହେଲା? ବର୍ଷା ଦିନେ ଜଲବା କେ, ବର୍ଷା ଦିନେ? ନାଇଁ। ହଁ, ତ ସିଆଡ଼େ ଯିମା ଆମେ ବୁଲି, ଚାଲ। ଚାଲ। ଆରେ କାଳିଆ। ହଁ ସରକାର, କାଣା ହେଲା? ସବୁ ମୋର୍ କଥା ସବୁଆଡ଼େ ପଡ଼ିছে ତ? ହଁ। ହେଲା, ମୁଇଁ ଯେନ୍ ଆଡ଼େ ଗଲେ ମତେ ବସଲା ଜାଗା ନା ବସାଇ ନି ଦେବାର୍, କାଁ ହଉଛେ ଇଟା? ହେଁ, ବନ ଘାଟେ ଗାଧୁଥିଲେ ମତେ ଅଲଗା ଆଡ଼େ ଖେଦି ଦଉଛନ୍। ସାବା, କାଁ ହଉଛେ? ସରକାର। କାଁ ହଉଛେ ଇଟା ଇ ଦୁନିଆ ନେ? ହେଁ? ଆରେ କାଳିଆ, ବନ୍ଧେ ମୁଇଁ ଗାଧମି ରେ, ଟିକେ ପାଏନ୍ କମ୍ ଅଛେ, ମୁତି ଦିଅ। ହଁ ବନ୍ଧେ। ସରକାର, ମୁତୁଛୁଁ। ହଁ, ମୁଁ ଟିକେ ଧୁଇସି ତାଲ୍ ଆଘୋ। ପାଏନ୍ ବହୁତ କମ୍ ଅଛେ ବୋ। ହେଁ? ମୋର୍ ମାଇଝି ପଲାଲା କଥା ଗାଁ ଆଡ଼େ ସବୁଆଡ଼େ ପଡ଼ିଛେ। ପଡ଼ିଛେ କି ନାଇଁ? ପଡ଼ିଛେ। ମୋର୍ ମାଇଝି ପଲାଲା, ଗାଁ ଆଡ଼େ କଥା ପଡ଼ିଛି। ହଁ। ହଁ, ସେଇଟା ପରା ମୁଁ ପଚାରୁଛି ତମକୁ। ସମ୍ବଲପୁରିଆ ଲୋକ୍ ହେଲେ ବି କଟକିଆ ଟିକେ ନାଇଁ କହେଲେ ଭଲ୍ ନାଇଁ ଲାଗେ। କାଁ ବୋଲଛୁ କାଳିଆ? ହଁ ସରଦାର। ହଁ, ବୁଝିଲେ ନା? ସରକାରର କଥା ବାଟେ ପଡ଼ିଥିଲା, ତମେ ତାକେ ବେଟି ଆନି ଯାଇ ନି ପାରଲ ବେ ଶଲେ, ହେଁ? ଜାନି ନି ପାରନି ସରକାର। ଯୋ ବେ ଚୋର ଶଲେ, ସରକାରର କଥା ବାଟେ ପଡ଼ିଛେ, ଇମାନେ ବେଟି ଆନି ଯାଇ ନି ପାରନ୍। ବେଟି ଆନ। କଥା ପାଇଲ କାଳିଆ? ହଁ ସରଦାର। ସତେ ପାଇଛ? ହଁ। ଦିଅ କଥା ମତେ ଦିଅ। ହଁ ସରଦାର। ଦିଅ ବଳିଆ। ହଁ ସରଦାର, ଇଟା ଦେଖୁନ୍ ଆରୁ ଜରି। ଇଟା ଜରି ଆର୍ ବୋତଲ। ହେ ସରଦାର। ବଏଲେ ମୋର୍ କଥା କିଏ ବେଟି ନେଇଛେ? ପଡ଼ଲା ବେଲକେ କିଏ ବେଟି ନେଇଛେ ମୋର୍ କଥା? ହଁ ସରଦାର। ଖୋଜିବାକୁ ପଡ଼ିବ। ହଁ ସରଦାର। ଖୋଜିବାକୁ କିଏ ଖୋଜିବ? CBI crime branch ଲଗେଇ ଦିଅ। ହଁ ସରଦାର। CBI crime branch ହବ, କଥା ମିଳିବ। ସରକାର, ଆନ୍ନାର କଥା ମିଳିବ। କୁରକୁରି ଆଣଲ? ହଁ। ହଁ ସରଦାର, ଏଟପ ଆରୁ। ହଁ, ଯୋଉଟା ବି ଆଣିଛ ଦିଅ। ଏ ସରଦାର। ଆରେ, ଏଟା କଣ ବାହାରୁଛି? କାଣା ବାହାରୁଛି ଏଟା? ସାହୁ ବାବୁର ଦୁକାନ ଆଣିଛ, ସାହୁ ବାବୁ। ଏଟପର ପାପଡ଼ ନାଇଁ, କୋଉଠି ଗଲା? ଆଁ? ଆନ୍ନା ଖାଇବ, ଆଣିବ। ଓକେ, ଚ୍ୟାନେଲକୁ ସବସ୍କ୍ରାଇବ କରିବ।